କୃଷକ ହେଲା, କମ୍ପାନୀକେ ମୋର୍ ସହିଯିବା। ଆରେ କମ୍ପାନୀ ନା ମାଇକ୍ରୋ ଫାଇନାନ୍ସ, ତାହାକେ ଦରକାର ପ୍ରୁଫ୍। ଆରେ ଗାଁ ଗାଁ ଥି ପାଞ୍ଚ ପାଞ୍ଚ ଜଣେ ଗଲେ ଗୁଟେ ଗ୍ରୁପ୍। ହେ ପ୍ରୁଫ୍ ନେବା, ପଏସା ଦେବା, ଦେଖ ତ କମ୍ପାନୀ ଏଇଛେ ବାହାରୁ ଭଟୁ। ଆରେ ଭୋଟ ଫଟୁ ସାଙ୍ଗେ ଆଧାର କାର୍ଡ, ମେହେଜି ମନୁଷ ଲାଗ୍ସି ଜୁଲକି ଫଟୁ, ଆରେ ଲାଗ୍ସି ଜୁଲକି ଫଟୁ। ପାଞ୍ଚ ଲୋକରେ ମାନେ ପଏସା ଦେବା, ହେ ମେହେଜି ମନୁଷ ଦସ୍ତଖତ ନେବା, ତାର୍ କଥାଟା ପଥରର୍ ଗାର୍। ଆରେ ପଏସା ଆନଲେ ପଏସା ବୁଝାବୁ, ସୋର୍ କରିଥା ମଙ୍ଗଳବାର, ସୋର୍ କରିଥା ମଙ୍ଗଳବାର। ଆରେ କଏନ୍ତା ମାଲତୀ ଅନ୍ନ ସନ୍ନ, ରାୟମତି କରି ଗଢ଼ଲେ ଗୁଟେ ପାର୍ଟି, ତାକର୍ ଦିଆନିଆ ଠିକ୍ ଚାଲିଛେ, ଆରେ ନାଇନ ଝଗଡ଼ା ଝାଣ୍ଟି। ହେ ଔଷଧ ହେଇକରି ପଏସା ଆନଲେ, ଦୁଇ ବୁଲିଆ ଗନି, ଯେନ୍ ଗରିବକେ ସେ ଗରିବ ବୁଆ, ହେଇ ନି ପାରଲେ ଧନୀ। ଆରେ ଗ୍ରୁପ୍ ଉଠେଇକରି ଘିନଲେ ଗାଏ, ହିସାବ କିତାବ ସକାଲ ପାଏ, ଗୁରସର୍ ପଏସା ଗ୍ରୁପ୍ ଥି ଯାଉଛେ ସରି। ଆରେ ଏନ୍ତା ଦୁହା ଦୁହିଲେ ଗୁରଜେ, ହେ ଦାମନୁ ଗଲା ମରି ବଏଲା। ଆରେ କଏନ୍ତା ମାଲତୀ ଭେଟ୍ ପଡ଼ଲେ, ଆରେ ବନକେ ଯାଇଥନ୍ ଗାଧି। ଆରେ କଏନ୍ତା ବଏଲା, ଆର୍ ଦିନେ 300 ଟଙ୍କା ବୁଝାଲା ବେଲକେ ମୋର୍ ଜୀବନ ଯାଉଛେ ବାଧି। ଆରେ ମାଲତୀ ବଏଲା, ଆମେ ବି ରେ ବୁହେନ୍ ଘାଟି ହଉଛୁଁ, ଲାଗୁଛେ ଖଞ୍ଜା ବୁଡ଼ା, 100 ଗାଡ଼କେ 80 ମେହେରା, ଆରେ କୁଟୁମ ଯାକରେ ହେଇଗଲୁନ ସୁଡ଼ା। ଅନ୍ନ ସନ୍ନ ଦେରେନ୍ ଯେଠେନ୍, ଆରେ ଅନ୍ନ ବଏଲା, 100-150 ଦେଇଥାନି କିରେ ନାନୀ। ସନ୍ନ ବଏଲା, ମୋରଟା ମତେ ଅଗୁଚେଲାନ, ପଏସା ଲାଗି ମୁଇଁ ବି ହଉଛେଁ ସାନି। ଅନ୍ନ ବଏଲା, ଆସି ଗହନା ଦେମି ନାକର୍ ସୁନା ମସେ, ଘରକେ ସମଲେ ଚଟିଆ ଫଡ଼ଫଡ଼ାବା, ଆରେ ଅଢ଼ିଆ ନାଇନ ପଶେ। ସଭେ ଯାଇକିରି ଇ ଗ୍ରୁପ୍ ଆନମା ବଏଲ, ହେ ପଏସାକେ କଲ ଲୋଏ, ଆରେ ମୋରଟା ଖୁଇଁ ଯାଇଥିଲା ଯେ, ମୋର୍ ଛୁଆର୍ କୁବି ନୁ ହେଇ ଯାଏଁ ସହେ ବଏଲା। ଆରେ ରାୟମତି ବଏଲା, ଯାହାର ଅଛେ ବେପାର ବନିଜ ଇ ପଏସା ଆରବା, ଆରେ ଭୂତି କରା କରା ଇ ପଏସା, ଆରେ ଗାଲି ଝକାର ହେଇ ମାରବା। ଆରେ ବୁଧବାର ଗୁରୁବାର 2 ଦିନ ହେ ଲାଗ୍ସି, ସୋମବାର ପଲେଇ ଆଇଲେ ଜୀବନ କରସି ହାଲ ହାଲ। ଆର୍ ସକାଲ ପାଇଲେ ମଙ୍ଗଳବାରରେ ଖଞ୍ଜି ବୁଡ଼ି କରି ଗ୍ରୁପ୍ ବୁଝେଇ ଚାଲ୍, ଆରେ ଖଞ୍ଜି ବୁଡ଼ି କରି ଗ୍ରୁପ୍ ବୁଝେଇ ଚାଲ୍। ଇତାକର୍ ଦେଖା ଶୁଆ ରେଙ୍ଗଟୁର୍ ମା ବଏଲା ରେଙ୍ଗଟୁର୍ ବୁଆକେ, ଗ୍ରୁପ୍ ପଏସା ଉଠୁନି ଯୁଗ 1020, ଆର୍ ସୁନା ସୁନି ଭରେ ଦେ ନି ଘେନ୍ତା କେଁ, ହାତୁ ମେସାତା ପଛେ ଥୁଡ଼େ। ରେଙ୍ଗଟୁ ବଏଲା, ତୋର୍ ମୁହଁକେ ଲାଇ ନେନ, ଆର୍ କାଁ ବୋଲି କହେସୁ କଥା, ଆର୍ ତୁଇ ବେକେ ସୁନା ଉଲେ ହେବୁ ଯେ ମତେ କରବୁ ଅଥା। ହେ ପଏସା ଆନବୁ କରବୁ ହାଟ୍, ଆର୍ କରବୁ ଲିହି ବିଟି, ଆର୍ ଖରା ହେଇକି ଠେଲକୋ ଗିଲବୁ ଯେ କାହାକେ ଧରବୁ ଟଟି। ସକାଲ ପାଇଲେ ଏ ଘର୍ ସେ ଘର୍, ଇ ଦୁଆର୍ ସେ ଦୁଆର୍, ଦରକାର ନାଇନ ହେ ପଏସାକେ, ହେ ପଏସାକେ ଶହେ ଜୁହାର, ହେ କମ୍ପାନୀକେ ଶହେ ଜୁହାର, ହେ କମ୍ପାନୀକେ ଶହେ ଜୁହାର। ଆମର୍ SS creation ଚ୍ୟାନେଲ୍କେ ଆପଣମାନେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। ଏନ୍ତା ଏନ୍ତା କବିତା, ଏନ୍ତା ଏନ୍ତା ଭିଡ଼ିଓ ଆପଣମାନଙ୍କର ପାଖକେ ଆସୁଥିବା। ଜୁହାର, ରହୁଛେଁ।